ଜୁହାର ସାଙ୍ଗମାନେ, କେନ୍ତା ଅଛନ୍? ଆଶା କରୁଛେଁ କି ତୁମେମାନେ ଭଲ୍ ଥିବ, ଆମେ ଭଲ୍ ଅଛୁଁ। ଭିଡିଓଟାକେ ମୁଇଁ ଷ୍ଟାର୍ଟ କରିଛେ ଆମର୍ ଖେତୁ, ଆଉ ଆରମ୍ଭ ହେଇଛେ ବ୍ଲଗ୍ ଇନୁ ହିଁ ଷ୍ଟାର୍ଟ। ତ ଏଇଟା ଦେଖିପାରୁଥିବେ, ପଛଆଡ଼େ ମୋର୍ ଲଟା ବାଛୁଛନ୍ ମୋର୍ ମାହାରା, ଆଉ ମୁଇଁ ଆଇଛେ ସାର୍ ଦେବାର୍ ଲାଗି। ଏଇଟା ଦେଖ, ସାର୍ ବାଲ୍ଟିନ୍ ଥୁଇଛେ। ତ ଚାଲ, ସାର୍‌କେ ପହଲା ଦେମା, ତାପରେ ତୁମକୁ ଦେଖଉଛେଁ ଲଟା ଘିଚା, କାଣା କି ତୁମେମାନେ ତ କେବେ ନା ଘିଚିଥିବ। ତ ଚାଲ, ବ୍ଲଗ୍‌କେ ଆଗକେ ଏନ୍ଜୟ କର। ତ ସାଙ୍ଗମାନେ, ସାର୍ କେନ୍ ହିସାବରେ ଦିଆ ହେସି ଦେଖ, ବେଶୀ ତ ନା ଦଉଁ, ବହଲିଆ ଏନ୍ତା ଗୁଟେ ଗୁଟେ ଦେଇନେମା। ଆଉ ଆମେ ଏନ୍ତା ଦେସୁଁ ପୁଟଲ ବାରି ସାର୍, ଝିଟି ଝିଟି। ତୁମେ କେନ୍ତା ଦେସ ଯେ କମେଣ୍ଟ କରିକିରି କହେବ, ଯେନ୍ ମାନେ ପୁଟଲ ଚାଷ କରୁଛ। ତ ଏନ୍ତା ରିଡ଼ି ମନକେ ଦେଲେ ଏଟା ତଲକେ ପଲେଇ ଯାଉଛେ ଯେ। ତ ଏନ୍ତା କରି ଦଉଛୁଁ ବଲ ତ, କେନ୍ତା ଦେସୁଁ ଯେ ତ ମୁଇଁ ଜାନିଛେଁ ହେବାଟା ଯେ, ଏବେ ସୂତା ବି ପଲେଇଛେ କେରେ। ତ ଏନ୍ତା ଦେସୁଁ ଆମେ ବଲ ତ, ତୁମେ କେନ୍ତା ଦେସ ଯେ କହେବ, ଫେର୍ ଥରେ କହିନଉଛେଁ। କମେଣ୍ଟ କର ଜଲ୍ଦି ଜଲ୍ଦି, ଜଲ୍ଦି ଜଲ୍ଦି କମେଣ୍ଟ କର। ଇଟା ହଉଛେ ଆମର୍ ଶନିବାର ଦିନର୍ ଭିଡିଓ, ଯେନ୍ଟା କି ରହିଯାଇଥିଲା, ଆମେ ଭିଡିଓ ବନେଇଛେଁ ବୋଲିକିରି ସୋର୍ ବିଲ୍ ନା କରୁଥାଇ, ଆଜକା ଯେନ୍ତା ସୋର୍ କଲି କିନି ସେନ୍ତା ମୁଇଁ ଆନିକରି ଏଟାକେ ଏଡିଟ୍ ଫେଡିଟ୍ କରିକି ତମକୁ ମାନକୁ ଦେଇ ନଉଛେଁ। ଟିକେ ଦେଖ, ଆଉ କେନ୍ତା କେନ୍ତା ଅଛେ ସେଟା ବିଲ୍ ଟିକେ କମେଣ୍ଟ କରିକି ଜଣାବ। ହଁ, କମେଣ୍ଟ କର ବଲେ ମୁଇଁ ଗୁଟେ ସୋର୍ କଥା କହି ନଉଛେଁ। ମାନେ ଫେସବୁକ୍‌ରେ, ଇନଷ୍ଟାଗ୍ରାମରେ ଯାହା ଯାଣା ଅଛେ ସବୁ କିନି କମେଣ୍ଟ କରିକି କହେସନ୍ ଯେ ତୁମେ ତ ପଢ଼ା ଲେଖା ନା କରି, ସେଥିର୍ ଲାଗି ଖାଲି ଚାଷ୍ ବାଡ଼ି କରସ କେଁ ବୋଲିକିରି। ତ ହଁ ଆଜ୍ଞା, ମାନେ ଆମେ କିନି ପଢ଼ା ଲେଖା ନା କରି, ସେଥିର୍ ଲାଗି ବୋଲିକିରି ଆମେ କିନି ଖାଲି ଚାଷ୍ ବାଡ଼ି କରସୁଁ, କାଁ କରବ କହ? ତୁମେ ମାନେ ପଢ଼ା ଲେଖା କରିଛ ବୋଲି ଚାକିରି ମାନେ କରସ, ସେଟା ଗୁଟେ ବି ବଡ଼୍ କାମଟିଏ। ଯଦି ଚାକିରି ଯଦି ନା କଲେ କିନି ଦୁନିଆ କେ ନାଇଁ ଚଲବା। ତ ସେ ଜିନିଷଟା ଯେନ୍ତା ଦୁନିଆ ନା ଚଲବା କିନି, ଆମେ ମାନେ ଯଦି ଚାଷ୍ ବାଡ଼ି ନା କଲେ କିନି ଇ ଦୁନିଆ ବି ନା ଚଲେ। ତ ଦୁହି ଜିନିଷଟା କି ଭାବବ ବୋଲେ କିନି କାହାରି କନୁ କିନି କିଏ ନି ଛୋଟ୍ ନୁହେସେ। ଯେନ୍ କାମକେ ଦେଖବ ସବୁ କାମ ବଡ଼୍ ଏ, ଛୋଟ୍ ବଡ଼୍ କିଛି ନାଇଁ ଥାଏ, ହେଲେ କିନି ଯାହାର ଦ୍ୱାରା ଯେନ୍ଟା ହେସି ସେ ସେଟା କରସି। ତ ବେଶୀ କଥାବାର୍ତ୍ତା ନା କରିକିରି ମୋର୍ ଭିଡିଓକେ ପୁରା ଲାଷ୍ଟ ତକ୍ ଏନ୍ଜୟ କରି ଭଲସେ ଦେଖ। ତ ସାଙ୍ଗମାନେ ଦେଖ, ଫାଇନାଲି ଆମର କିନି ସାର୍ ସୁରା ଦିଆ ଦି ସବୁ ସରଲା। ଆଉ ଇଆଡ଼େ ମୋର୍ ମାର ଲଟା ଘିଚୁଛନ୍, କେନ୍ତା ଘିଚୁଛନ୍ ଚାଲ ଦେଖେଇ ନଉଛେଁ, ତୁମେ ମାନେ ତ ନା ଦେଖିଥିବ କେବେ। ତ ଚାଲ ଦେଖଉଛେଁ, ଦେଖ, ବ୍ୟାକ୍ କ୍ୟାମେରା ଦେଖଉଛେଁ। ଇହାନି ବର୍ଷୁଥିଲା ପେନ୍, ଇହାନି ଫେର୍ ଖରା ଦେଖ, ଏନ୍ତା ଖରା ଜହ ଆସି। ତ ଚାଲ ଦେଖଉଛେଁ। ତ ଇଆଡ଼େ ଦେଖ, ଦୁଇ ଲୋକ୍ ଅଛନ୍, ଇଆଡ଼େ ଜଣେ ଅଛନ୍, ଇଆଡ଼େ ଜଣେ, ବୋଇଲେ କିନି ମୋର୍ ମା ଅଛେ ଆଉ ଜଣେ ଅଛନ୍, ଦୁଇ ଲୋକ୍ ହେଇକରି ଏଟା ଘିଚୁଛନ୍। ଆଉ କେନ୍ତା ଘିଚା ହଉଛେ ଲଟା ଦେଖ, ସାର୍ ମରା ତ ଦେଖାଲି କେନ୍ତା ଦେସନ୍ ଯେ, ଏଟା ପୁଟର ଲଟା ଘିଚା ହଉଛେ। ଇଆଡ଼େ ଲହ ଟିକେ ପାତଲିଆ ପାତଲିଆ ଅଛେ, ଇଆଡ଼େ ଲହ ଟିକେ ବେଶୀ ଅଛେ। ପାଏନ୍ ଟିକେ ଟିକେ ପେଇଛେ, ସାର୍ ଦିଆ ହେଇଛେ ବୋଇଲେ ସେନ୍ତା ହଉଥିବା ଟିକେ ଟିକେ ହାତେ ଘିଚିଲା ବେଲେ। ଇଆଡ଼େ ଜଣେ ଘିଚୁଛନ୍, ଇଆଡ଼େ ଏଟା ଏତ୍କି ସରିଗଲା। ଆଉ ଏଟା ଅଛି ଲଟକିବା, ଇଆଡ଼େ ଏଟା କେନ୍ତା କରବ ଯେ। କେତେ 11:30 ପାଖକେ ହେବାନ, 11:30 ପାଖକେ ହେଇଗଲାନ। ମୁଇଁ କୁନ୍ଦୁରୁକେ ଧରିକି ଯାଉଥିମି କେ। ମାଖନ୍ ଥାଉ ନା ନଉନ, ପଛେ ନେମା। ତାପରେ ଦେଖ କେନ୍ତା ଘିଚା ହଉଛେ ଲଟା, ଏନ୍ତା ଘିଚସନ୍। ତୁମେମାନେ ଥରେ ଯଦି ଆଏବ ଆମର୍ ଖେତ୍କେ, କେନ୍ତା ଘିଚସନ୍ ଯେ ବତେଇ ନେମୁ। ଖରା ଦେଖ ତ ବସି। ତ ସାଙ୍ଗମାନେ, ଏଇଟା ହଉଛେ ନେକ୍ସଟ ଦିନର ଭିଡିଓ, ମାନେ ସକାଲର ଭିଡିଓ। ଦେଖିପାରୁଥିବେ, ଏଇଟା ଆମର୍ ତେଲ୍ ଘନା ବସିଛେ, ଇଆଡ଼େ ଗହମ ବରା ପକୁଡ଼ି ଛଣା ହେଇଛେ। କାଣା କି କାଲକା ଚଉଲ୍ ନା ବୁତରେ ନା ବିରି ନା ଥାଇ ବୋଇଲେ କିନି, ହେଥିର୍ ଲାଗି ଚଉଲ୍ ବରା ପକୁଡ଼ି ବନା ହେଇଛେ। ତାର୍ ସାଙ୍ଗେ ଇଆଡ଼େ ଆଲୁ ଦମ୍ ବନା ହେବା, ଯେନ୍ଟା କି ଆଲୁ ଚପ୍ ବିଲ୍ କହେସନ୍, ଯେନ୍ଟା କହିପାର। ତ ଏଇଟା ଦେଖିପାରୁଥିବେ ରେଡି ହେଇଗଲାନ, ଇହାଦେ ପକାମା। ଇଆଡ଼େ ଲିପି ଆମର୍ ଇଆଡ଼େ ସିଆଡ଼େ କାଣା ଆନୁଛ ତ? ପାଏନ୍ କି ପେନ୍? ତ ପେନ୍ ହେଇଛେ କେନ୍ତା କି ଜାନେ ବୋଲ, ତ ଏଟା ଟିକେ ପକେଇ ଦେ। ଏ, କାଁ ହେଲା? ଆର ମାମ, ହେଁ? ଉଠୁନ୍ ସାର୍, ମାମ, ମାମ, ମାମ। ଉଠଲା କି ମାମ ମାମ ବଏଲା, ଦେଖ ତ ତାକେ। ହେଁ? ଏ ଦେଖ, ବାଲି। ଆଖେଇ, ଆଖେଇ, ଆ, ଆ। ଆ, ଦେମୁ, ଆ। ଦେଖି, ମାମା, ମାମା କରୁଥିବା। ମାମା। ଇଟା ହଉଛେ ରବିବାର ଦିନ ସକାଲର ଭିଡିଓ। କାଁ କରବ କହ, ଟିକେ ଛୋଟ୍ ହେଇଗଲା ବେଲେ କିନି ଇଆଡ଼ୁ ସିଆଡ଼ୁ, ଇଆଡ଼ୁ ସିଆଡ଼ୁ କରି ଯୋଡ଼ି କରି ମୁଇଁ ଦେଇନେଲି। ତ ଆଲୁ ଦମ ବନେଇଥିଲୁ ଆଜକା, ଆଲୁ ଦମ ବନେଇଥିଲୁ ତୁ ଡାଲି ହେ। ହେଲେ କାଁ କରବ କହ, ସବୁ ଲୋକ୍ ଆସିକରି ଘିନି କରି ନେଇଗଲେ, ଆମର୍ ଲାଗି କିଛି ନା ବାଞ୍ଚେ ବୋଲିକରି ଆଗରୁ କିନି ଆମେ ଏଟା ଆଲୁ ଟିକେ ଲୁକେଇ ଲୁକା କରି ରଖିଛୁ, ଯେନ୍ଟା କି ପଛେ ବନେଇ କରି ଆମେ ଖାଏମୁ ବୋଲିକରି। ତ ଆଜ୍ ଗୁଟେ କଥାଟେ କହେବାର୍ ଥିଲା ବୋଲ ତ, ମାନେ କିନି ମୁଇଁ କହିଛେଁ, ଯେନ୍ଟା କି କାହା କାହାକେ ଖରାପ ଲାଗ୍ବା କି ନା ଲାଗେ ଯେ ମୁଇଁ ସେଟା ନାଇଁ ଜାନିନ। ଯାହାକେ ଯଦି ଖରାପ ଲାଗୁଛେ ବୋଲେ ତାହାକେ ମୁଇଁ ଏତ୍କାରୁ ମୁଇଁ ଟିକେ ମୁଡ଼ିଆଟେ ମାରି ନଉଛେଁ। ତ ଗୁଟେ କଥା କହୁଛେଁ, କାମ୍ ଛୋଟ୍ ବଡ଼୍ କିଛି ନା ଥାଏ, ଜାନିଛ କିନି? ଯେନ୍ତା କାମ୍ ହଉ କିନି ଛୋଟ୍ ବଡ଼୍ ନା ଥାଏ। ତ ସବୁ କାମ୍ ସବଙ୍କର ଲାଗି ସମାନ ଏ। ତ ଟିକେ ଇ ମେଣ୍ଟାଲିଟିଟାକେ ଟିକେ ସେମାନଙ୍କର ଯଦି ହଟାଲେ କିନି ଠିକ୍ ଏ, କି ପଢ଼ା ଲିଖା କରିଛେ, କି ମୁରୁଖ ଏ, କି କାଣା ଏ, ସେଟାକେ ନା କହିକରି ନିଜର୍ ନିଜର୍ କାମ୍ ହିସାବରେ ନିଜେ ନିଜେ କଲେ କିନି ଠିକ୍ ଏ। ତ ଯାହା କିଛି ହଉଛେ ହଉ, ଆମକୁ କାଣା ଯିବାକେ ସେଟା। ଚଲ, ବ୍ଲଗ୍‌କେ ଏନ୍ଜୟ କର, ଭଲ୍ ଲାଗୁଥିଲେ ଲାଇକ୍ କରବ, ସେୟାର କରବ, ଆଉ ଯେନ୍ ମାନେ ମୋର୍ ଫେସବୁକ୍ ଫ୍ରେଣ୍ଡ, ୟୁଟ୍ୟୁବ୍ ଫ୍ରେଣ୍ଡ, ଯେନ୍ ମାନେ ଯେତେ ଅଛନ୍ କିନି, ସମସ୍ତଙ୍କୁ ଢେର୍ ସାରା ଭଲ୍ ପାଇବା, ଆଉ ଏନ୍ତା ବ୍ଲଗ୍‌କେ ମୋର୍ ଏନ୍ଜୟ କରୁଥ।